Hello, welcome to my mini vlog. ତ ଏଟା ଦେଖୁନ୍, ଆଜି ହଉଛେ ରବିବାର, ଯେନ୍ଟା କି ପୋ ଜିଉଁତିଆ। ତ ଏଟା ପୋ ଜିଉଁତିଆର ଭିଡିଓ ଏ, ଯେନ୍ଟା କି ଆମେ ଏଟା ଯାଇଛୁ ସମସ୍ତେ ଦେଖୁନ୍ ମନ୍ଦିରକେ ପୋ ଜିଉଁତିଆ କରି। ତ ଇଥର ନା ମୁଇଁ ଫାଷ୍ଟ ପୋ ଜିଉଁତିଆ କରିଛେଁ। ତ ଇନୁ ଏଟା ସମସ୍ତେ ଆସି ସାରିଥିଲେନ, ଏଟା ସମସ୍ତେ ବଇଛୁଁ, ଆଉ ଇନୁ ନା ଏଟା ପୂଜା କରୁଛୁଁ ଦେଖୁନ୍। ଆଉ ଆପଣମାନଙ୍କୁ ମୁଇଁ ଦେଖଉଛେଁ ପୂଜାରେ କେନ୍ତା କେନ୍ତା କରୁଛୁଁ, କାଣା କାଣା ଯେ, ଚାଲୁନ୍ ଦେଖମା। ଖାଇବା ମାତ୍ରେ ଗର୍ଭବାସ ହେଲେ। ଏତକ ଯହୁଁ ସେ ରାଜା ଶୁଣିଲେ, ରାଣ୍ଡି ବ୍ରାହ୍ମଣୀକି ମେଲାଣି ଦେଲେ। ଏଟା ଦେଖୁନ୍, ଇନ ଏଟା ନାନୀମାନେ ଏଟା ମତେ ବତେଇ ଦଉଥିଲେ, ଆଉ ଏଟା ମୁଇଁ, ସେ ଯେନ୍ତା ଯେନ୍ତା କହୁଥିଲେ ମୁଇଁ ଏଟା କରୁଥିଲି ଦେଖୁନ୍। ଆଉ ଇନୁ ନା ପୂଜାଟା ପୁରା ଲାଷ୍ଟ ହେଲା। ତ ଏନୁ ଏଟା ଦେଖୁନ୍, ପୂଜା ସାରିକି ସମସ୍ତେ ଏଟା ଘରକେ ଆସ୍ଲୁ। ଆଉ ମୁଇଁ ତ ବେଶୀ କିଛି ନାଇଁ ବନେଇ ଭିଡିଓ, କାଏଁ ହେଲେ କି ସେଇ ସେଟା କେତେ ଦେବେ ଗୋଟେ ଭିଡିଓକେ। ଆଉ ଏ ଭିଡିଓଟା ଦେବାର୍ ବି ବହୁତ ଲେଟ୍ ହେଇଗଲା। ମୁଇଁ ତ ହେଇ ଦିନ ଏକା ଦେଇଦେମି ବୋଲି ଭାବିଥିଲି, ଲେକିନ୍ କାଏଁ କରବେ, ମୋର୍ ଦେହଟା ଭଲ୍ ନାଇଁ ଲାଗ୍ଲା, ମତେ ବହୁତ ଖରାପ ଲାଗ୍ଲା, ତ ସେଥିର୍ଲାଗି ମୁଇଁ ଭିଡିଓଟା ବି ଦେବାର୍କେ ଲେଟ୍ କରିଦେଲି ଏକା। ତ ଦେଖୁନ୍ ଏଟା। ଏଟା ଦେଖୁନ୍, ଇନୁ ମୁଇଁ ଇଟା ବାବୁକେ ଦୁବ୍ ଚାଉଲ୍ ଛିଉଛେଁ, ଆଉ ବାପାକେ ବି ଇନୁ ଛିଆମି, ଆଉ ନାନୀ ବି ଆସିଯାଇଥିଲାନ ଇନୁ ବାବୁକେ ଦୁବ୍ ଚାଉଲ୍ ଛିଆବାର୍ ଲାଗି। ତ ଦେଖୁନ୍ ଏଟା, ଆମର୍ ଆଡ଼େ ତ ଏନ୍ତା ଏକା ପୂଜା କରସୁଁ, ଆମର୍ ପୋ ଜିଉଁତିଆଟା କରସୁଁ। ତ ଆପଣଙ୍କର୍ ଆଡ଼େ କେନ୍ତା କେନ୍ତା କରସୁଁ ଯେ କମେଣ୍ଟରେ ଜରୁର ବତାବେ। ତ ଚାଲୁନ୍ ଦେଖମା। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଭିଡିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ନିଜର ନିଜର ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ।